ଜୟ ମା ସମଲେଇ। ନିଜେ ହସବାରଟା ବଡ଼ କଥା ନୁହେଁ ଆଜ୍ଞା, 10 ଲୋକକୁ ହସାବାରଟା ବଡ଼ କଥା ଏ। ଜିନ୍ଦଗି ଭର କଥା ନାଇଁ ହେ ପୂଜା। କଥାନୁ ମୁଇଁ ଯାଉଛି। ବାପା, ଆଉ ଥରେ ଯଦି ତୋର ଝି କହେଙ୍ଗା, ମୁଇଁ ତାମିଲନାଡୁ ପଲେଇ ଯାଏଙ୍ଗା, ସେନେ ଦାଦନ ଖଟେଙ୍ଗା, ଇଟା ଭାଟି ମେଁ କାମ କରେଙ୍ଗା। ହଇରେ ରୋଇଖିଆ ଗାଁର ଶୁଆ ବାଘ ଧରା, ନିକଲି ଯା ମୋର୍ ଘରୁ, ମୋର୍ ବୁଆରଟା ଖାଉଛୁ ଆର୍ ମୋର୍ ବୁଆର ଘରେ ହଗୁଛୁ ରେ। ମୋର୍ ଝି କଥା ନାଇଁ ଧରବ ଗୋ ଜୁଏଁ ପିଲା, ହେନ୍ତା କହେସି ନା। କମଇ, ତୋର ମାଇଝି ପରେ ତତେ ଅତ୍ୟାଚାର କରୁଛେ, ତତେ ନିର୍ଧୁମ ପିଟୁଛେ ନା ବୋ ଭାଇଆ, ମରି ଯାସି ରେ ବୁଆ। ଏ, କେଡେ ବଡ଼ କଥା ଓ, ତୁଇ କହେଲୁ ବୋ, ମୋର୍ ମାଇଝି ଦିନେ କି ଦୁଇ ଦିନ ପିଟି ନେଲା ଯେ ତୁଇ ସେଟା ବାର ଜାତିଆ ମନ୍ତ୍ର ଲେଖା ପଢୁଛୁ ବୋ। ନାଇଁ ବାବା। ମୁଇଁ ତାମିଲନାଡୁ ନାଇଁ ଯାଏଙ୍ଗା ଭାଇଆ, ପ୍ରଭୁ। ଦଦା, ତୁଇ ବନା ଲୋ, ମାରି ଦେଲୁ କେସେ ବୋ? ମୋର୍ ମାଇଝିଟା ଭଲ୍ ନୁହେ ବୋ। ଇହେ ବୁଆ, ତାର୍ ବୁଆ ଲେଟିନ୍ ଥି ହଗି ଦେଲି ଯେ ମତେ ତିନ୍ ମେରହା ପିଟଲା ବୋ। ଏନ୍ତା ମାଡ଼ ପିଟଲା କା ବୋ। ସେ ଦିନ ମୁଇଁ ଭାବି ନେଲି ଭାଇ, ତାମିଲନାଡୁ ଯାଏଙ୍ଗା, ଅଣ୍ଡା ଭୁଜିଆ ନିର୍ଧୁମ ଖାଏଙ୍ଗା। ହଁ ବୋ, ତମକେ ଲାଜ ସରମ ନାଇଁ ଲାଗତା ହେ କେ ବୋ? ମାଇଝି ମନୁଷ ଦୁଇଟା, ବାଟେ ଡାଁଡ଼େ ସବୁବେଲେ ଲାଗଲ ରେ ବୁଆ। ଏ ମୋର୍ ମାଇଝି, ଦେ 10 ଟଙ୍କିଟେ, ଗଞ୍ଜେଇ ଦୁଇ ଟୁକା ମାରସି। ହଇରେ ବାଘ ଧରା, ଗଞ୍ଜେଇ ପି ପି ତ କୁଲା ବରକଉଛୁ, ଆଗାଡୁ ବି ବରକଉଛୁ, ପଛାଡୁ ବି ବରକଉଛୁ, ହଗି ଯାଉଛୁ ଯେ ଆମର୍ ଲେଟିନ୍ ଫୁଲ୍ ହେଇଯାଉଛେ ବାଘ ଧରା। ଝାଡ଼ା ଲାଗଲା, ଝାଡ଼ା ନାଇଁ ଯେ, ହେଟା କାଁ ମୁହେଁ ମାଖବାର ଜିନିଷ ଯେ ମାଖମି? ଇଏ ବୁଆ ମାଇଝି କେନ୍ତା କହୁଛେ ଦେଖ ତ।